ହ୍ୟାଲୋ ଗାଇସ୍, ଜୁହାର, ଜୟ ମା ଶାରଦାଇ। ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆର୍ ଇଟା ହଉଛେ ରବିବାର ଦିନର ଭିଡିଓ ଏ। ଆଉର୍ ଆମର୍ ନିନି ହେଟା ବେଲା ବାହାରୁ ଦହିବରା ଆନମି ବେଲା, ହେଲେ ଦହିବରା ନାଇଁ ପାଏଲା ବେଲେ ଇଟଲି ଧରି ଆନଲା ହେଟା। ଆର୍ କାଣା ହେସି, ସବୁଦିନ ତ ଜଲଖିଆ କରଛୁଁ, ବେଲେ ବାହାରର୍ଟା ଗଲି ତାହାକେ ରବିବାର୍କେ ରବିବାର ଖାଇବାର୍କେ ଭଲ୍ ଲାଗ୍ସି। ବେଲେ ଇଟା ତାପରେ ଦହିବରା ନାଇଁ ଥାଇ ବେଲା, ଆର୍ ଏଟା ଇଟଲି ଧରି ଆନଲା, ଇଟଲି ଚଟନି ହେଟା ବାଢୁଛେ। ଆଉର୍ ମୁଇଁ ତାପରେ ଇଟା ଗଧା ପଧା ସାରି କରି, ତାପରେ ସବୁ ସକାଲର୍ କବାର୍ ସାରି କରି ଇଟା ତାପରେ ମୁଇଁ ପୂଜା କରିଦଉଛେଁ ଟିକେ। ଆର୍ ସିଆଡ଼େ ମୁଇଁ ରନ୍ଧା ବଢ଼ାର ବୋଲି ଟିକେ ଆରମ୍ଭ ଏଟା କରିଦଉଛେଁ। ଆଉର୍ ଦେଖୁନ୍, ପୂଜା କରି ସାଇଲି ଇଟା। ଆରୁ ଫୁଲ୍ ଫୁଲା ତ ହେତ୍କି ନାଇଁ ମିଲବାର୍, ହେଲେ ଗଲି ଆଜ୍ଞା ଯାଉଛନ୍ ହେଟା ରୋଡ୍ ସାଇଡ୍ ନ ଫୁଲ୍ ଗୁଡ଼ା ଦୁ ହେଟା ଆନସନ୍। ଆର୍ ଇଟା ଦେଖୁନ୍, ତାପରେ ହେଟା ଜଲଖିଆ ଜୁଲଖି ହେଟା ଖାଇସାଇଲୁଁ। ତାପରେ ସବୁ ସାଇଲୁଁ କି ଇଟା ସେ ଯେନ୍ ଲାଲ୍ ଚନାର ହେଟା ଯେନ୍ ସିଝେଇଥିଲି, ବୁତରେଇ କରି ସିଝେଇ କରି ହେଟା ତରକାରୀ କରିଛେଁ। ଆର୍ ଇଆଡ଼େ ଇଟା ମୁଇଁ ଭଜା ଭାଜି ଦଉଛେଁ, ଆର୍ ସିଆଡ଼େ ଦାଏଲ୍ର ହେଟା କରିଥିଲି ନ। ଆର୍ ଇଟା ଆଲୁ ଆଉର୍ କରଲା ହେଟା, ଆର୍ କରଲା ତ ବାର ମାନି ମାନି ଖାଇ ହେସି, ସୋମବାର, ଗୁରୁବାର, ଅମାବାସ୍ୟା, ସଂକ୍ରାନ୍ତି, ପୁନି ଏନ୍ତାଟା ଆମେ ନାଇଁ ଖାଉଁ। ବେଲେ ଇଟା କରିଦଉଛେଁ। ଆର୍ କରଲା ବେଶୀ ଦିନ୍ ତକ୍ ନାଇଁ ରହି, ଟିକେ ସେଇଟା ହେଇଯାଏସି। ଆର୍ ଝୁଲରା ଗଲି ହେନ୍ତା ବେଶୀ ଦିନ୍ ତକ୍ ନାଇଁ ରହି ଫ୍ରିଜରେ। ବେଲେ ଭେଣ୍ଡି ଇଟା ମାନେ ଟିକେ ଜଲ୍ଦି ସାରି ନେବାର୍ କଥା। ଆର୍ ବାକିଟା ପଛକର୍ ଟିକେ ହେନ୍ତା ରହେସି। ଆର୍ ମୁଇଁ ଇଟା ସାଧା ହିସାବେ ଦେଖୁନ୍ ଭାଜୁଛେଁ। ହେଟା କରଲା ଆଲୁକେ ହେଟା କାଟିକରି, ହେଟା ଧୁଇ ଧୁଆ କରି ହେଟା ତେଲ୍ ଗରମ୍ ହେଇଥିଲାନ। ଆଉ ତାପରେ ହେଟା ଦେଇଦେଲି, ଆର୍ ସେନ ନୁନ୍ ଟିକେ ଆଉର୍ ହଲ୍ଦି ଆର୍ ମିର୍ଚା ଗୁଣ୍ଡ ଆର୍ କିଛି ମସଲା ମୁସଲି ମୁଇଁ ନାଇଁ କରେ। ଏଟା ତାମାନେ ଶୁଖା କରି ଏଟା ଭାଜି ଦେଲେ ଭଲ୍ ଲାଗ୍ସି। ଆଉ ଏଟା ତାପରେ ଇଆଡ଼େ ଭାତ୍ ଗଲି ହେଟା ହେଇଯାଇଥିଲାନ। ଆଉ ଏଟା ଭଜାର ହେଟା କରିଦଉଛେଁ। ଆର୍ ଉପରେ ତେଲ୍ ଟିକେ ଦେଇଦେଲେ ଭଲ୍ ହେସି। ଆଉ ଏଟା ସବୁ କରିସାଇଲି କି ହେଟା ଦହି ଗଲି ଥିଲା ବେଲେ ହେଟା ଗାଜର୍ ଆଉର୍ ପିଆଜ୍ ଆଉର୍ ଚଟନି ପତର୍, ମିର୍ଚା ଏନ୍ତା କରି କରି ସାଲାଡ୍ ମୁଇଁ ତାର୍ ହେଟା କରିଦଉଛେଁ। ଆର୍ ଗାଜର୍ ତ ଛୁଆମାନେ ନାଇଁ ଖାନ୍ ବେଲେ ବେଶୀ ଦିନ୍ ରହେଲେ ଗଲେ ଭଲ୍ ନାଇଁ ବୋଲିକରି ଏଟା ଦେଖୁନ୍, ପିଆଜ୍ ଗଲି ହେଟା କାଟିକି ଦଉଛେଁ। ଆର୍ ଆମର୍ ବଡ଼ ନନି ପିଆଜଟା ଅଲଗେଇ କରି ଖାଏସି। ଆର୍ ଆମେ ସବୁ ହେଟା ପିଆଜ୍ ଖାଏସୁଁ। ସେଟାକେ ପିଆଜ୍, ଲେସୁନ୍ ଏନ୍ତାଟା ମାନେ ପସନ୍ଦ ନାଇଁ। ହଁ, ଯଦି ପିଆଜ୍ କେନ ଯଦି ପରଝିବେ ବେଲେ ସେ ଜାନି ନାଇଁ ପାରେ, ଖାଇନେସି କି ଲେସୁନ୍ ବାଟ୍ଲେ ସେ ମସଲା ମୁସଲି ନ ଦେଲେ ଜାନି ନାଇଁ ପାରେ, ହେଲେ ସାଧା ତାର୍ ମାନେ ପରଝିଲେ ଇଟା କଲେ ଲେସୁନ୍ ନାଇଁ ଖାଏ। ବେଲେ ଇଟା ଦେଖୁନ୍, ନୁନ୍ ଟିକେ ତାପରେ ହେଟା ଦେଇଦେଲି। ଆର୍ ଇଟା ସବୁ ରେଡି ହେଇଗଲାନ। ତାପରେ ଆମର୍ ଆଜ୍ଞା ଆଉର୍ ସାନ୍ ନିନି ହେଟା ଖାଇଥିଲେନ। ଇଟା ସବୁ ହେଇଗଲା କି, ଆର୍ ତାପରେ ଆମର୍ ବଡ଼ ନିନି ଆର୍ ମୁଇଁ ହେଟା ଖାଉଛୁଁ। ଆଉ ରବିବାର୍ ଦିନ୍ ହେଲେ ତ କଚା କୁଚି ଗଲେ ବହୁତ୍ ଟେ ଥିସି, ବେଲେ ମୁଇଁ ଇଟା କାଣା ହଉଛେ, ବର୍ଷା ହଉଛେ ବେଲେ ନାଇଁ ଶୁଖି ପାରବାର୍, ବେଲେ ମୁଇଁ ହେଟା ଡେଲି ୟୁଜ୍ର ଖାଲି ମୁଇଁ କାଚି କୁଚା ଦଉଛେଁ, ନାଇଁ ହେଲେ କାଚବାର୍ କେ ତ ବହୁତ୍ ଇଟା ଅଛେ। ଆର୍ ଶୁଖଲେ ତ ବେଲେ ତାପରେ ଖରା ଖୁରି ଟିକେ ହେଲେ କାଚବାର୍ କେ ହେଟା ଇଟା ଲାଗ୍ବା, ଶୁଖଲେ ଟିକେ ଭଲ୍ ଲାଗ୍ସି, ଆର୍ ନାଇଁ ଶୁଖଲେ ଭଲ୍ ନାଇଁ ଲାଗେ। ଉପର୍ ବେଲି ହେଟା ଖାଇସାଇଲୁଁ କି ଆର୍ ମାନେ ଦେଖେନୁ ହେଟା ଝାଡୁ ଝୁଡା, ତାପରେ ଉପର୍ ବେଲିର୍ କବାର୍ କୁବିର୍ ମଜା ମୁଜି ସବୁ ହେଟା କରିଦେଲି। ଆର୍ ଇଟା ରାତିରେ, ଆର୍ ଇଟା ହେଇଥିଲାନ ଆମର୍ ଲାଗି ଆମେ ହେଟା କରି ନେଇଥିଲୁନ, ଆର୍ ଆଜ୍ଞାକର୍ ଆଏବାର୍ ଡେରି ହେଲା। ଡେରି ବେଲେ ହେନ୍ତା 10 ଆଡ଼କେ ଆଇଲେ ବେଲେ ଇଟା ତାକର୍ ଲାଗି ଖାଲି କରିଦଉଛେଁ। ଆର୍ କାଣା ହଉଛେ, କାଏଲ୍ ସୋମବାର୍ ବେଲେ ମତେ ରାତି ଟିକେ ସବୁ ମଜା ମୁଜି କରବାର୍ କେ ପଡ଼ବା। ହେଟା ତଥାପି ମୁଇଁ ମାଜି ମୁଜା ଦେଇଛେଁ ସବୁ, ଆଉ ଟିକେ ପୁଛା ପୁଛି କରିଦେମି, ଆର୍ ସକାଲୁ ମୁଇଁ ଭଲସେ ତାପରେ ପୁଛମି। ସୋମବାର୍ ବେଲେ ହେଟା ତାପରେ ସକାଲୁ ସବୁ ମୁଇଁ ବାହାର ବୁରି ହେଟା ସବୁ ପୁଛା ପୁଛି କରି କରି ସବୁ ଯେତ୍କି ତାର୍ ମାନେ ବାକି କବାର୍ କରମିନ। ଆର୍ ମନ୍ଦିର୍ ଯିବାର୍ ଗଲି ଅଛେ, ଘରେ ପୂଜା ଗଲି କରବାର୍ ଅଛେ। ଆର୍ ଇଟା ସେ ସୋଚ୍ ଟିକେ ପୁଛି ଦଉଛେଁ, ରାତି ନାଇଁ ପୁଛଲେ ନାଇଁ ଜୁଗେ ବୋଲିକରି ପୁଛା ପୁଛି ଟିକେ କରିଦଉଛେଁ। ଆର୍ ସକାଲୁ ମୁଇଁ ସର୍ଫରେ କି ଲିକ୍ୱିଡ଼ରେ ଯେନ୍ତି ହେଲେ ମୁଇଁ ଇଟା ସବୁ ସଫା କରମି। ଆର୍ ବର୍ଷା ତ ଲାଗି ରହିଥିଲା, ହେଲେ ଆଜ୍ ଟିକେ ବର୍ଷା କମି ଯାଇଛେ, ପାଗ୍ ଟିକେ ଭଲ୍ କରିଛେ। ଆର୍ ଇଟା ତଲ୍ ଗଲି ଟିକେ ପୁଛା ପୁଛି ହେଟା କରିଦଉଛେଁ। ଆର୍ ରାତି ଟିକେ ରନ୍ଧା ଘର୍ ସଫା ନାଇଁ ଥିଲେ ଭଲ୍ ନାଇଁ ଲାଗେ। ଆର୍ ଇଟା ତାପରେ କରି ସାଇଲି, ତାପରେ ଗେଟ୍ ଗୁଟାର ହେଟା ତାଲା ତୁଲି ହେଟା ଦେମି। ଆଉ ଭିଡିଓ ତ ଦେଖଲେ, ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବେ, ଆର୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ରହେଲି, ଜୁହାର, ଜୟ ମା ଶାରଦାଇ। କାଏଲ୍ ସୋମବାର ଏ ବେଲେ ଅରୁଆ କରମି ବୋଲିକରି ଏଟା ସବୁ ମାଜି ମୁଜା ଦେଇଛେଁ। ଆର୍ ଟିକେ ପୁଛି ପୁଛା ଦେଇଛେଁ, ସକାଲୁ ତାପରେ ମୁଇଁ ଭଲସେ ଟିକେ ପୁଛା ପୁଛି କରମି। ଚାଲୁନ୍ ଏତକର ଶୁଇମା।